ପୂର୍ବ ଓଡ଼ିଶାର ଲୋକ୍ କାଣା ଭାବୁଥିବେ ଇହାଦେ? ଓ କୋଶଲ ସଂଗ୍ରାମୀ ମାନେ କାଣା ହେଲା? କୋଶଲ କ୍ରାନ୍ତି ବାପୁନ ଭାଇଟା ରିଜାଇନ୍ ଦେଇ ଦେଇଛନ୍। ତ ଲକ୍ଷ୍ମଣ ବାଗ ଭାବି ଚିନ୍ତି କରି କହୁନ୍। ଗୁଟେ ପ୍ରକାର ଦେଖବାକେ ଗଲେ ମନୋଜ ମିଶ୍ର ଯେନ୍ କାମଟା କରିଥିଲେ, କୋଶଲ ରାଜ୍ୟର ଲାଗି ଯେନ୍ ଭାଷା ଯାତ୍ରାଟା ଆରମ୍ଭ କରିଥିଲେ, ସେଟା ଗୁଟେ ଏକ ନମ୍ବର କାମ। ଯୋଗେଶ ଯୋଜୁ କହେଲେ, ରୋଶନ ଭରଦ୍ୱାଜ, ମୁନିଆ ପାଣିଗ୍ରାହୀ, ତାରପରେ କାଣା କହେସନ୍ ବିନ୍ଦୁ, ଏମାନେ ତ କଲାକାରୀକେ ବିକି କରି ତାଙ୍କର ବିଜନେସ୍ କରି କରି ପଇସା କମାଲେ। ଯେନ୍ ନି ନା ହଜାର ହଜାର ମାଟେ ବାହାରି କରି ଆସବେ, ଆଉ ଆମେ ଯେନ୍ତା କରି ବି ଆମର କୋଶଲ ଷ୍ଟେଟ୍ ବନେଇ କରି ଏକା ରହମୁ। ହିନ୍ଦୁ, ମୁସଲିମ, ପାକିସ୍ତାନ ଆଉ ରାମ, ଇ ଚାରଟା ଶବ୍ଦକେ ନେଇକରି ବିଜେପି କରୁଛେ ଖେଲ, ଆଉ କୋଶଲ ରାଜ ପ୍ରତି ବିଜେପି ସାଜି ପାରେ କାଲ, ଆଉ ସେ ଚାହିଁଲେ କରିପାରେ ବି କମାଲ। ଜୁହାର, ମୁଇଁ ପ୍ରକାଶ, ଆପଣମାନକେ ସ୍ୱାଗତ କରୁଛେଁ ଉକିଆ ନ୍ୟୁଜ୍‌କେ। ଆପଣମାନେ ଜାଣିଥିବେ ଯେ ବିଜେପି ହିନ୍ଦୁ, ମୁସଲିମ, ପାକିସ୍ତାନ ଆଉ ରାମ, ଇ ଚାରଟା ଶବ୍ଦକେ ନେଇକରି ପ୍ରତ୍ୟେକ ସଭାରେ, ପ୍ରତ୍ୟେକ ମିଟିଂରେ ତାଙ୍କର ସ୍ପିଚଟା ଶୁରୁ ହେଇଥିସି ବା ଆରମ୍ଭ ହେଇଥିସି। ଇ ଚାରଟା ଶବ୍ଦକେ ଛାଡ଼ିଦେଲେ ସେମାନଙ୍କର ପାଖେ ଆଉ କିଛି ନାଇଁ। ନା ଏଜୁକେସନ୍, ନା ହସ୍ପିଟାଲ, ନା ଡେଭଲପ୍, ଇ ସବୁ କଥା ଉପରେ କଥା ହେସନ୍। ଯଦି ଡେଭଲପ୍ ଉପରେ କଥା କହେମୁ, ସେ ଆଦାନୀ ଅମ୍ବାନୀ ସାଙ୍ଗେ ତାଙ୍କର ଯେନ୍ଟା କି ରିଲେସନ୍ ରହିଯାଏସି, ସେମାନକେ ତାଙ୍କର ପାର୍ଟନର ବିଜେପିରେ ପଲେଇ ଯାଏସନ୍। ହେଲେ ଇ ଚାରଟା କିୱାର୍ଡ ହିନ୍ଦୁ, ମୁସଲିମ, ପାକିସ୍ତାନ ଆଉ ରାମ, ଇ ଚାରଟା ୱାର୍ଡ ହିଁ ଲୋକମାନକେ ଆକର୍ଷିତ କରିଦେସି ସଭାରେ। ଆଉ ଲୋକମାନେ ଜୟ ଶ୍ରୀ ରାମ କହେସନ୍। ଯେନ୍ ମାନେ କି ରାମ ବେଲେ କାଣା ନାଇଁ ଜାନବାର୍, ରାମର ଅର୍ଥ କାଣା, ରାମ କାଏଁଥିର୍ କାଜେ ମର୍ଯ୍ୟାଦା ପୁରୁଷ ତାଙ୍କେ କୁହାଯାଏସି, ସେଟା ନାଇଁ ଜାନିକରି ବି ସେମାନେ ରାମ କହିଦେସନ୍। ରାମକେ ଯଦି ମାନୁଛନ୍ ବେଲେ ସେମାନେ ରାମ ବାରି ନାଇଁ ହେଇକରି, ସେମାନେ ରାବଣ ବାରି ହେଇକରି ବି ଜୟ ଶ୍ରୀ ରାମ କହେସନ୍। ତ ଇ ଚାରଟା ୱାର୍ଡକେ ଯେନ୍ ନେଇକରି, ଇ କିୱାର୍ଡକେ ନେଇକରି ଯେନ୍ ବିଜେପିର ଶାସନଟା ଚାଲିଛେ, ଇଟା ହିଁ କାଫି ହେ। ଆଉ ଲୋକମାନେ ଭକୁଆ ହଉଛନ୍ ଇ ୱାର୍ଡ ଲାଗି। ତ କେତେ ଜଣ ବିଜେପିର ଲୋକ୍ ମତେ କହେବେ ଯେ ଦେଖ ଭାଇ, ତୁଇ ଇହାଦେ ବିଜେଡି ପାର୍ଟିର ପଇସା ନେଇଗଲୁ, ବିଜେପିର ପଇସା ଖାଇଦେଲୁ। ମୁଇଁ ସତ୍ କହେବାକେ ଗଲେ ନା ବିଜେଡିର ପଇସା ଖାଇଛେଁ, ନା ବିଜେପିର ପଇସା ଖାଇଛେଁ, ନା କଂଗ୍ରେସର ପଇସା ଖାଇଛେଁ। ମୁଇଁ ଆପଣମାନେ କହିଦଉଛେଁ, ମୁଇଁ କୋଶଲକେ ସପୋର୍ଟ କରସି, ଆଉ କୋଶଲ ରାଜ୍ୟ ପ୍ରତି ମୋର କଥା କହେବାର କର୍ତ୍ତବ୍ୟ ମୋର ହେ, କାଏଁ ଯେ କୋଶଲ ରାଏଜ୍ ବା କୋଶଲ ଭୁଇଁରେ ମୁଇଁ ଜନମ ହେଇଛେଁ। ନାଇଁ ସେ କି ମୁଇଁ ଦୁଇ ମୁଡ଼ିଆ ହେ ଯେ ଉଲ୍ଟି ପୁଲ୍ଟି ଦେବି, ମୁଇଁ ଇତାର ବାଟ ହି ଦେବି, ତାର ବାଟ ହି ଦେବି। କାଏଁ ଯେ କି କେତେ ଜଣ ଠୁଟି ନେତା ମାନେ ଅଛନ୍, ଯେନ୍ ମାନେ କି ପଇସା ମିଲଲେ ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ, ଯେନ୍ଟା କି ବଦଲବାକେ ସେମାନକେ ଟାଇମ୍ ନାଇଁ ଲାଗେ। ତ ଯେନ୍ ମେନ୍ ମୁଦ୍ଦାଟା ଆସବା, ସେ ମୁଦ୍ଦା ଉପରେ ଆମେ କଥା ହଉଁ। ତ ଦେଖ, କୋଶଲ ରାଜ୍ୟ ପ୍ରତି କାଏଁ ଯେ ବିଜେପି ସାଜିପାରେ କାଲ, ତ ତାର ଉପରେ ପହେଲା କଥା ହେମା। ତ ଆପଣମାନେ ଜାନିଥିବେ ଯେ ଇ ଆମର କୋଶଲ ରାଜଟା ଆଏଜର ନେଇ ସେ ଆନ୍ଦୋଳନଟା, ଯେତେବେଲେ ଓଡ଼ିଶା ପ୍ରଦେଶ ଗଠନ ହେଇଥିଲା 1936 ମସିହା, ସେ ସମୟାରୁ କୋଶଲ ରାଜ୍ୟକେ ବି ଇଥିରେ ମିଶା ଯାଇଥିଲା। ଓଡ଼ିଶା ଯେତେବେଲେ ପ୍ରଦେଶ ଗଠନ ହେଲା, ଉତ୍କଳ, କଳିଙ୍ଗ ଆଉ କୋଶଲକେ, ହେଲେ ଇ ହିଷ୍ଟ୍ରିକେ ଓଡ଼ିଶାର ଲୋକ୍ ପଢ଼ାବା କାଜେ ନାରାଜ, ଇ ଇତିହାସକେ ଓଡ଼ିଶାରେ ପଢ଼ାବା କାଜେ ନାରାଜ, କାଏଁ ଯେ କି ଭାଗ ଭାଗ ହେଇଯିବା ଫେର୍ ଥରେ ଓଡ଼ିଶା ବୋଲିକରି। ତ ଇଟା ହଉଛେ ମେନ୍ କାରଣ। ଆଉ ଯେନ୍ ଇ ତିନଟା ଯେନ୍ ମିଶିକରି ଉତ୍କଳ, କଳିଙ୍ଗ ଆଉ କୋଶଲ, ସେଟାକେ ମିଶିକରି ବନେଇ ଦିଆଗଲା ଉତ୍କଳ। ଆଉ ଇ ଉତ୍କଳ ଯେନ୍ ବନ୍ଦେ ଉତ୍କଳ ଜନନୀ ଯେନ୍ ଗାନଟା କରାଯାଏସି, ସେତେବେଲେ ଇହାଦେ ପ୍ରଧାନମନ୍ତ୍ରୀ ବି ଆସିଥିଲେ ନରେନ୍ଦ୍ର ମୋଦି, ସେ ବନ୍ଦେ ଉତ୍କଳ ଜନନୀ କାଣା ସେ ବି ବୁଝି ନାଇଁ ପାରିରେ। ତ ସେଥିର୍ ଲାଗି ସେ ବସି ଦଉଥିଲେ। ତ ସେଟା ତ ଛାଡ଼। ତ ଯେନ୍ ଓଡ଼ିଶା ଗଠନ ହେଲା, ତ ସେ ସମୟରେ କିଛି ଜଣ ଆମର ପଶ୍ଚିମ ଓଡ଼ିଶାର ଲୋକମାନେ ଥିଲେ, ଯେନ୍ ମାନେ କି ମିଶବା କାଜେ ରାଜି ହେଇଗଲେ। ଆଉ ସେମାନଙ୍କର ସେତନୁ ସେମାନେ ନିଜର ଭୁଲ ଧାରଣା ବା କିଛି ପ୍ରଲୋଭନ କି କାଏଁଥିର୍ ଲାଗି ମିଶିଗଲେ, ସେଟା ତ କହି ନାଇଁ ପାରେଁ। ହେଲେ ତାର୍ ପରେ ପରେ କୋଶଲ ରାଜ୍ୟର ଜୋର ଧରିଥିଲା। ଜୋର କାଏଁ ଯେ ଧରିଥିଲା? କାଏଁ ଯେ କି ଯେନ୍ କଥାଟା ମାନେ କୁହାଯାଇଥିଲା ପଶ୍ଚିମ ଓଡ଼ିଶାକେ ଡେଭଲପ୍ କରାଯିବା, ପଶ୍ଚିମ ଓଡ଼ିଶା ଇଟା ହେବା, ସେଟା ହେବା, ତ ନବୀନ ପଟ୍ଟନାୟକ ସେଟା କରି ନାଇଁ ପାରଲେ। ଆଉ ଧୀରେ ଧୀରେ କରି ନାଇଁ ପାରବାରନୁ ଫେର୍ ଥରେ କୋଶଲ ତାତି ଧରଲା। କୋଶଲର ବହୁତ ଆସିଲେ କୋଶଲ ରାଜ୍ୟର ଲାଗି ଲଢ଼ବାର୍ ଲାଗି। ହେଲେ ଧୀରେ ଧୀରେ ସେଟା ଦବି ଯାଉଥିଲା। ତାର୍ ପରେ ଆସିଲେ ଯେନ୍ଟା କି ବହୁତ ସାରା କୋଶଲ ସଂଗ୍ରାମୀ, ଯେନ୍ ମାନେ କି ରିଏଲ୍ କୋଶଲ ସଂଗ୍ରାମୀ ଥିଲେ, ଆଉ କେତେ ଜଣ ଫେକ୍ କୋଶଲ ସଂଗ୍ରାମୀ ଥିଲେ। କୋଶଲ ସଂଗ୍ରାମୀ ବି ଦୁଇ ପ୍ରକାର, ଯେନ୍ଟା କି କିଛି ରାଜନୀତି କରବାକେ ଚାହୁଁଛନ୍, ଆଉ କିଛି ଲୋକ୍ ଯେନ୍ଟା କି ସଚ୍ଚା କୋଶଲ ସଂଗ୍ରାମୀ ଅଛନ୍, ଯେନ୍ତା କି ଆଇନଜୀବୀ ମାନେ କହେମୁ, ପ୍ରମୋଦ କୁମାର ମିଶ୍ର, ଇମାନେ ଯେନ୍ଟା କି ରାଜନୀତିର୍ ଲାଗି ନାଇଁ, କୋଶଲ ରାଜ୍ୟର୍ ଲାଗି ଲଢୁଛନ୍। ତ ଇ ଯେନ୍ କୋଶଲ ରାଜ୍ୟର୍ ଲାଗି ଯେନ୍ ଲଢୁଛନ୍, ତ ସେମାନକେ ତ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ ମାନେ ରାଜନୀତିର୍ ଲାଗି ଲଢୁଛନ୍, ସେମାନକେ ବାବାଜୀ କା ଥୁଲ୍ଲୁ ମିଲୋ, ସେମାନେ କିଛିଟା ନି ମିଲୋ, କେନ୍ ବାଟର୍ ନି ହନ୍, ସେନ୍ତି ମୁଇଁ କହେବି। ଆଉ ଯେନ୍ ନେତା ମନ୍ତ୍ରୀମାନେ, ଏମଏଲଏମାନେ ଇ ଥର କୋଶଲ ରାଏଜର ନାଁ ନି କରି ଭୋଟ ଜିତିଛ, ଆଉ ଜିତିଗଲା ପରେ କୋଶଲ ରାଏଜକେ ଭୁଲି ଯାଉଛ, କୋଶଲ ରାଏଜ ବନାବାର କଥା ଛାଡ଼ି ଦଉଛ, ବେଲେ ତମକେ ମାନକେ ଆସବା ଥର ନିର୍ବାଚନ ନେ ଗୁଟେ ଘଣ୍ଟା ମିଲୁ, ସେ ଘଣ୍ଟାକେ ନି କରି ଖାଲି ଖିନି ନି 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 କରି ବଜାବ। ତ ଇହାଦେ ଆସମା ମେନ୍ ମୁଦ୍ଦା ଆଡ଼କେ, ବିଜେପି। ବିଜେପି କାଏଁ ଯେ ସାଜି ପାରେ କାଲ। ଆପଣମାନେ ଜାନିଥିବେ ଯେ କିଛି ଜଣ କୋଶଲ ସଂଗ୍ରାମୀମାନେ ବିଜେପି ପାର୍ଟିରେ ମିଶି ଦେଇଛନ୍। ଆଉ କିଏ କେନ୍ ପାର୍ଟିରେ ମିଶି ଦେଇଛେ, କିଏ କେନ୍ ପାର୍ଟିରେ ମିଶି ଦେଇଛେ, ତାକର କାରଣଟା କାଣା ସେମାନେ ସଫା ସଫା ନାଇଁ କହେବାର୍। ସେମାନେ ଭାବୁଥିବେ ଯେ ଆମେ ବିଜେପିକେ ଯିକରି 2-3 କୋଟି ଟଙ୍କା ଝଡ଼େଇ ଆନମୁ ଆଉ କୋଶଲ ରାଜ୍ୟର ଲାଗି ଲଢ଼ମୁ। ଆଉ କେତେ ଜଣ ଭାବିଥିବେ ଯେ ମୁଇଁ ଏମଏଲଏ ହେବି ଆଉ କୋଶଲ ରାଜ୍ୟ ବନେଇଦେବି। ଆଉ କେତେ ଜଣ ଭାବିଥିବେ ଯେ ମୁଇଁ ଇ ପାର୍ଟିରେ ମିଶସି ଆଉ ଏତ୍କି ଟଙ୍କା ମିଲଲେ ଆରାମ କରବି। ସେ ଇ ଯେନ୍ ଚିନ୍ତାଧାରାଟା ମାନେ ନେଇକରି ବିଜେପିରେ ମିଶିଛନ୍, କୋଶଲ ରାଜ୍ୟ ବନବା କି କୋଶଲ ଲାଗି ପ୍ରଚାର ପ୍ରସାର କରମୁ କି ମୁଇଁ ଏମଏଲଏ ହେଇଗଲେ କୋଶଲ ରାଜ୍ୟ ବନାବି ଆଉ ମୁଇଁ ପଏସା ଆନିକରି ମୁଇଁ ଆରାମସେ ରହେବି। ତ ଇ ସବୁ ଯେନ୍ ଚିନ୍ତାଧାରାରେ ଯେନ୍ ମାନେ ଜିଛନ୍, ସେଟା ହଉଛେ ଗୁଟେ ଭୁଲ ଧାରଣା। ତମେ ମାନେ ଯଦି କୋଶଲ ରାଜ୍ୟ ବିଜେପି ବନେଇଦେବା ବୋଲି କରି ଜିଛ, ବେଲେ ସେଟା ତମର ଭୁଲ ଧାରଣା ହେ। ସେ କହିଥିଲେ ଜଣେ ଲୋକ୍ ବା ବିଜେପିର ଜଣେ ନେତା ଯେ ବିଜେପିର ଏଜେଣ୍ଡାରେ କୋଶଲ ନାଇଁ ନା। ଯିଏ କହିଥିଲେ ସେ ଉପମୁଖ୍ୟମନ୍ତ୍ରୀ। ଆପଣମାନେ ଭାବୁନ୍ ଯେ ଉପମୁଖ୍ୟମନ୍ତ୍ରୀ ଯଦି ସେନ୍ତି କହିପାରିଛନ୍ ଆଗରୁ, ବେଲେ ସେ କାଣା କରବେ? ଆପଣମାନେ ଭାବୁନ୍ ଯେ ତାଙ୍କେ ସିଟ୍ ଦରକାର ନା ତାଙ୍କେ କୋଶଲ ରାଜ ଦରକାର? ତ ଇ ଯେନ୍ ଜିଛ ତମେ ମାନେ ପହଲା ଯେନ୍ କୋଶଲ ସଂଗ୍ରାମୀ ମାନେ, ତ ତମର କାରଣଟା କାଣା ସେଟା ତମେ ନାଇଁ କହେବାର୍, ତମେ ସିକ୍ରେଟ ରଖିଥିବ, ସେଟା ମୁଇଁ କାମ କରବି। ତ ସେ କାମଟା ଧୀରେ ଧୀରେ ତମର ସେ ପଏସା ପ୍ରତି ତମର ବଦଲି ବି ଯିପାରେ, ଆଉ ତମେ ଚାହିଁଲେ ସେଟା ନାଇଁ ବି ବଦଲେ। କାଏଁ ଯେ କି ମନି is everything ବୋଲସତ୍ କେତେ ଲୋକ୍, ଆଉ କେତେ ଲୋକ୍ ସଂଗ୍ରାମୀ ମାନେ ମନି is not everything ବୋଲସତ୍। ତମେ ଯଦି ସଚ୍ଚା କୋଶଲ ସଂଗ୍ରାମୀ ମାନେ ହେଲେ ଜିଛ ବିଜେପିକେ, ବେଲେ ତମେ ସେ କାମଟା କରିପାର, ଯେନ୍ଟା କି କିଛି କାମ କରବାର୍ ଲାଗି ଗୁଟେ କିଛି ସିକ୍ରେଟ ଥିସି, ସେ କାମ ସିକ୍ରେଟ କରି କରି ତମେ ଆସିପାର ଆଉ କରିପାର। ହେଲେ ସେତେବେଲେ ତମକେ ଯଦି ସ୍ୱୀକାର କରବେ ସେ କୋଶଲର ଲୋକମାନେ, ବେଲେ ତମେ କରିପାରବ, ନାଇଁ ହେଲେ ନାଇଁ କରିପାର। ସେତେବେଲେ ଯଦି ତମେ ପ୍ରୁଫ ଦେଇପାରବ ବେଲେ। ତ ଯେନ୍ତା କି ଅର୍ପଣ କୁମାର ଦାସ ବା ଅର୍ପଣ ନାୟକ ଦାସ ଯେନ୍ ଜିଛନ୍ ବିଜେପିକେ, ସେ କହେସନ୍ ଯେ ମୁଇଁ କୋଶଲ ଲାଗି ଜିଛେଁ, କୋଶଲ କାମ କରବି ବୋଲି କରି ଜିଛେଁ। ତ ଅର୍ପଣ କୁମାର ଦାସ ଯିବାର କାରଣଟା କାଣା ଆଏଜ୍ ପତେ ବି ଜାନି ନାଇଁ ହେବାର୍। ତ କିଛି କିଛି ବହି ପଢ଼ିଥିବେ, କିଛି ସିକ୍ରେଟ ପଢ଼ିଥିବେ, କିଛି ଜ୍ଞାନ ନିକରି ତ ଜିଥିବେ, ନାଇଁ ହେଲେ ତ ନାଇଁ ଜିଥିବେ। ତ ଅର୍ପଣ ଦାଦାକେ ମୁଇଁ କହେବି, ତମର ଯେନ୍ ଉଦ୍ଦେଶ୍ୟ ନେ ଜିଛ, ସେ କାମ ଯଦି କୋଶଲ ଲାଗି କରୁଛ ବେଲେ ତ ଠିକ୍ କଥା, ତମକେ ମାନବାକେ ପଡ଼ବା। ଆଉ ତମକେ ଯେନ୍ଟା କି କୋଶଲ ଟାଇଗର ବା ଯେନ୍ଟା କି ଯେନ୍ ଭଗତ ସିଂର ଯେନ୍ ମାଂସ ଆଉ ଯେନ୍ ଇ ପାଖେ ଗୁଟେ କୋଶଲର ଟାଟୁ ବନେଇଛ, ସେଥିର୍ ପ୍ରତି ତମକେ ଆମର ଯେନ୍ଟା କି ଆମେ ପ୍ରାଉଡ ଫିଲ୍ କରମୁ। ଆଉ ଯେନ୍ଟା କି ତମେ ଜଣେ ମହାନ କୋଶଲ ସଂଗ୍ରାମୀରେ ନାଁ ଲେଖା ହେବା ଇତିହାସରେ। ଯେନ୍ ମାନେ ଆଉ ବି ମିଶି ଯାଉଛନ୍ ଯେ କୋଶଲ ରାଜ୍ୟ ବିଜେପି ହାତରେ ହେଇଯିବା, ବିଜେପି ହାତରେ ହେଇଯିବା, ତ ଯେନ୍ ମାନେ ବିଜେପି ହଉ କି କଂଗ୍ରେସ ହଉ କି ବିଜେଡିକେ ଯାଉଛ, ତ ଭଲ୍ କରି କରି ବିଚାର କରି କରି ଯାଉନ୍। କାଏଁ ଯେ କି ଯଦି ବି ଯାଉଛନ୍ ବେଲେ ସେ ପାଖେ କୋଶଲ ରାଜ୍ୟ ହେବା କି ନାଇଁ, ସେ କଥା ଭାବି କରି ଦେଖୁନ୍। ଯେନ୍ ମାନେ ତ ବିଜେଡିକେ ଯାଉଛ, ଯେନ୍ ମାନେ କୋଶଲ ରାଜ୍ୟ ହେବା ବୋଲି କରି ବିଜେଡିରେ ମିଶୁଛ, ସେମାନକେ କହେବି ମହାମୂର୍ଖ। କାଏଁ ଯେ କି 25-25 ବର୍ଷ ଓଡ଼ିଶା ସରକାର ଶାସନ କଲେ, ଆଉ ନା ତ ଆମର ନୂଆଖାଇ, ପୁଷ୍ପୁନି, ନା ଭାଇ ଜିଉଁତିଆ, ନା ଇ ସବୁ ଛୁଟି ମାନକେ ତିହାରର ହିସାବରେ ଯେନ୍ଟା କି ସରକାରୀ କ୍ୟାଲେଣ୍ଡରରେ ତାର ମାନ୍ୟତା ଦି ପାରଲେ। ସେକେଣ୍ଡ, ଆମର ସମ୍ବଲପୁରୀ ଭାଷା ଗୋଟେ ମାନ୍ୟତା ଦି ନି ପାରଲେ। ଥାର୍ଡ, ଯେନ୍ ଆମର୍ ଭାଷା ଅଛେ ସମ୍ବଲପୁରୀ ଭାଷା, ସେ ଭାଷାକେ ନି କରି ଯେନ୍ ଫିଲ୍ମ ମାନେ ଆମର୍ ସମ୍ବଲପୁରୀରେ ବନି ବସଲା, ସେଟାକେ ଓଡ଼ିଆରେ ଟ୍ରାନ୍ସଲେସନ୍ କରି କରି ଯେନ୍ ସେନ୍ସର ବୋର୍ଡଟା ଯେନ୍ ଦେଲା, ତ ସେ ଗୋଟେ ବି ହଉଛେ ଭକୁଆ। କାଏଁ ଯେ କି ତମେ ଯଦି ଭାବିଥିତ ସମ୍ବଲପୁରୀ ଗୋଟେ ଅଲଗା ଭାଷା ନାଇଁ, ସେ ଆମର୍ ଓଡ଼ିଶାର ଭାଷା ହେ ବେଲେ ସମ୍ବଲପୁରୀରେ ଅଲ୍ ଥିଏଟରରେ ତମେ ଚଲେଇଥିତ, ସେଟା ବି ନାଇଁ ଚଲାଲ। ସମ୍ବଲପୁରୀ ଭାଷା ସବୁ ଲୋକ୍ ଶିଖବାର୍ ଦରକାର, କାଏଁ ଯେ କି ସମ୍ବଲପୁରୀ ହଉଛେ ଓଡ଼ିଶାର ଗୋଟେ ଭାଷା, ବୁଝବାର୍ କଥା। ସେଟାକେ ଯେନ୍ଟା କି ଆଦିମ ବିଚାର, ଶଲାବୁଢ଼ା, ଇଟା ମାନକେ ଯେନ୍ଟା କି ଶଲାବୁଢ଼ାର ବଦଲାକେ ଓଡ଼ିଆରେ କରି କରି ସେଟା ତମେ ରିଲିଜ୍ କଲ। ଆଉ କୋଶଲ ରାଜ୍ୟର କଥା ତ ବିଜେଡିରେ ନାଇଁ ଆସେ, କାଏଁଯେ କି ଯଦି ବିଜେଡି ବାଲେ କୋଶଲ ରାଜ୍ୟ ପ୍ରତି ସେମାନେ କହେବେ ଏମଏଲଏ ମାନେ, ବେଲେ ସେମାନକେ ଲାତ ମାରି କରି ସେଥିରୁ ଭଗେଇ ଦିଆଯିବା, ତାଙ୍କର ସିଟ୍ ତାଙ୍କେ ନାଇଁ ଦିଆଯାଏ। ଆଉ କାଏଁଯେ କି ଓଡ଼ିଶାର ପାର୍ଟିର ହଉଛେ ବିଜେଡି, ବିଜୁ ଜନତା ଦଳ। ତ ଯଦି କୋଶଲ ରାଜ୍ୟ ବନେଇଦେଲେ ସେ ଆଉ ନବୀନ ପଟ୍ଟନାୟକ କାହିଁରୁ ଜିତବେ? ଖାଲି ସେ ଉତ୍କଳ ଆର୍ କଳିଙ୍ଗରେ ଏକା ଭୋଟ ଲଢ଼ବେ କେଁ? ସେଥିର୍ ଲାଗି ସେ ନାଇଁ ଚାହୁଁଥିର୍ କୋଶଲ ରାଜ୍ୟ ହଉ ବୋଲିକରି। ତ ଇହାଦେ ସେ ଯେନ୍ କଥାଟା କହୁଥିଲି ଯେ ବିଜେପିର ହାତେ ଯେନ୍ଟା କି କୋଶଲ ରାଜ୍ୟକେ ସେ ବିନାଶ କରିପାରିବା, ଯେନ୍ଟା କି ସେ କାଲ ସାଜିପାରେ, ସେ କଥାଟା କାଏଁଥିର୍ କାଜେ କାଲ ସାଜିପାରେ ବେଲେ ବିଜେପିରେ ଯେନ୍ ଆମର କୋଶଲ ସଂଗ୍ରାମୀ ମାନେ ଅଛନ୍, ସେମାନେ ଧୀରେ ଧୀରେ ଆକର୍ଷିତ ହେଇଯାଉଛନ୍। ସେମାନେ ଯାଇକରି ବିଜେପିରେ ମିଶିଦେବେ। ଆଉ ବିଜେପିର ଯେନ୍ ଏମଏଲଏ ମାନେ ଜିତିଛନ୍, ଏମପି ମାନେ ଜିତିଛନ୍, ସେମାନେ କହି ବସବେ, ଯେନ୍ତା କି ଇହାଦେ ଆପଣମାନେ ଦେଖିପାରୁଥିବେ ଯେ ଲକ୍ଷ୍ମଣ ବାଗ, ଯଦି ଭଲ୍ କାମ ହେବା ବେଲେ ଆମକେ କାଏଁ ଯେ କୋଶଲ ରାଜ୍ୟ ଦରକାର। ତ 25-25 ବର୍ଷ ଭଲ୍ କାମ ହେଲା ଓଡ଼ିଶାରେ, ପଶ୍ଚିମ ଓଡ଼ିଶାରେ କାଣା କାମ ହେଲା? ଲକ୍ଷ୍ମଣ ବାଗ, ଆପଣ କହୁନ୍। ଗୁଟେ ଜାଗାକେ ଡେଭଲପ କରବାର୍ ଲାଗି ସେଟାକେ ଗୁଟେ ରାଜ୍ୟ ବନାବାକେ ଚାହୁଁଛନ୍ ବେଲେ ସେଥିରେ ସମର୍ଥନ ନି କରି କରି ଯଦି ଓଡ଼ିଶା ସଙ୍ଗେ ମିଶିକରି ଆମର ପଶ୍ଚିମ ଓଡ଼ିଶାକେ ଯେନ୍ଟା କି ଡେଭଲପ କରି ଦିଆଗଲା ବେଲେ ଆମକେ କାଏଁ ଯେ ଦରକାର? ତ ଆମକେ ଇହାଦେ କୋଶଲ ରାଜ୍ୟ ଦରକାର। ଡବ୍ଲ୍ୟୁଡିସି ଅଫିସ କେନ ଅଛେ, ଆପଣ ଭାବୁନ୍। ଆଉ ହାଇକୋର୍ଟ ବେଞ୍ଚ ଗୁଟେ କରବା କାଜେ କୁହାହେଇଥିଲା, ବନାଲେ କେଁ ଓଡ଼ିଶା ସରକାର? ଆପଣ ଭାବୁନ୍। ତ ଇ କଥା ମାନକେ ନାଇଁ ଭାବି କରି ତମେ ଆର୍ ବି ସାଙ୍ଗେ ରହେମୁ ତା ନିଜର ସିଟ୍ ଲାଗି ବିଜେପିରେ ବୁଆ, ଯଦି ନାଇଁ ରହେବି ବେଲେ କାଣା ହେବା, ସେଟା ଭାବୁଥିବ କେଁ? ତ ଲକ୍ଷ୍ମଣ ବାଗ, ଭାବି ଚିନ୍ତି କରି କହୁନ୍। ତାରପରେ ଯେନ୍ କୋଶଲ ସଂଗ୍ରାମୀ ମାନେ, ରିଏଲ କୋଶଲ ସଂଗ୍ରାମୀ ମାନେ ଅଛନ୍, ସେମାନକେ କହେବି ଯେ ମୁଇଁ ଖାଲି ଗୁଟେ ଲୋକ୍ କୋଶଲ ରାଜ୍ୟ ବନେଇଦେବି, ମୁଇଁ ଇଟା କରିଦେବି, ଅମକ କରିଦେବି, ଢମକ କରିଦେବି, ଚାନ୍ଦି କରିଦେବି ନି କହୁଛ କେଁ? ତମେ ଯେତେ ବି ଆମର ଇଥର ଯେନ୍ ମାନେ କୋଶଲ ନାଁ ନି କରି ଜିତିଛନ୍, ବିଜେପିର ହଉ କି କଂଗ୍ରେସର ହଉ, ସେମାନଙ୍କ ସବୁ ଏମଏଲଏକେ ମିଟ୍ କର, ସବୁ ଏମଏଲଏକେ ଦରଖାସ୍ତ ଦିଅ, ସବକର ସାଙ୍ଗେ ମିଟିଂ କରି କରି କୋଶଲ ରାଜ୍ୟ ଲାଗି ଲଢ଼। ନାଇଁ ହେଲେ କେବେ ନାଇଁ ହୁଏ ତମର କୋଶଲ ରାଜ୍ୟ ବା ଆମର କୋଶଲ ରାଜ୍ୟ। ତ ଦେଖ, ଇଟା ହଉଛେ ସତ୍ କଥା। ଯଦି ଅଲଗା ଅଲଗା ଥି କରି ନିଜର ନିଜର ଫାଇଦା ଦେଖବ ବେଲେ କିଛି ନି ହୁଏ। ତ ଜଣେ ଭାଇ ଅଛନ୍ ବାପୁନ ମହାନ୍ତି, ସେ ଥିଲେ କୋଶଲ ରାଜ୍ୟ ମୁକ୍ତି ମୋର୍ଚ୍ଚାର ଜଣେ ସଦସ୍ୟ। ହେଲେ ତାଙ୍କର ଗ୍ରୁପର, ତାଙ୍କର ଯେନ୍ଟା କି ସଂଗଠନର ଲୋକମାନେ ସେ କିଛି ପୋଷ୍ଟ କରୁଥିଲେ ବା ସେ କିଛି ଲେଖୁଥିଲେ, ତ ତାଙ୍କେ ମନା କରି ବସଲେ। ତ ସେ ଭାଇଟା କାଣା କରିଛନ୍, କୋଶଲ କ୍ରାନ୍ତି ବାପୁନ ଭାଇଟା ରିଜାଇନ୍ ଦେଇ ଦେଇଛନ୍। ତ ସେ ଭାଇକେ କଥା ହେଇକରି, ସେ ଭାଇ ସାଙ୍ଗେ ଭଲ୍ କରି ବୁଝାମଣା ହେଇକରି କାଣା କରବାର୍ କଥା ତାର୍ ଉପରେ ଡିସ୍କସନ୍ ନାଇଁ କରି କରି, ତୁଇ ନାଇଁ ଜାନୁ, ମୁଇଁ ନାଇଁ ଜାନେ, ହେଇ ନାଇଁ ଜାନେ, ଅମକ ନାଇଁ ଜାନେ, ତୁଇ କେବରଟା ହେ, ତୁଇ କେବର ଛୁଆ ହେ, ତୁଇ ଇସନ୍ ଫୁଟାଲାଟା, ମୁଇଁ ଆର୍ ଛନଟା, ମୁଇଁ ବଡ଼ଟା ହେ, ତୁଇ ଛୋଟଟା ହେ, ତୁଇ ଆଏଜ୍ ଆସ୍ଲୁ, କାଏଲ୍ ଆସ୍ଲି, ମୁଇଁ ବଡ଼ ସଂଗ୍ରାମୀ, ତୁଇ ବଡ଼ ସଂଗ୍ରାମୀ, ତୁଇ କାଣା ଜାନିଛୁ କୋଶଲ ବାବଦେ, ମୁଇଁ କାଣା ଜାନିଛୁ, ଆମର୍ ଆମର୍ ଭିତରେ ଘିଚା ଟନା ହେମୁ। ବିଜେପି ବି ସେ ଘିଚା ଟନାକେ ଆମର୍ ଭିତରେ ସାନି ଘୁଟି କରି ଗୁନ୍ଦାଲି ଦେବା। ଆମେ ହୁଏ ଡେଭଲପ୍ ହଉଛେ ଆର୍ ଦରକାର ନାଇଁ ନା ବଲମୁ, ଆର୍ ଚୁପ୍ ପଡ଼ିଦମୁ ବେଲେ କୋଶଲ ରାଜ୍ୟଟା କାଣା ହେବା? ତ ଇ ବିଜେପି ଦେଖ, ଆମକେ ଗୁନ୍ଦଲା ଗୁପା କରି କରି ବିଜେପି ନେ ମିଶି ଯିମୁ, ଆର୍ ଆମର୍ ଆମର୍ ଭିତରେ ଯେନ୍ ଫାଇଟଟା ଲଢ଼ମୁ, ତ କୋଶଲ ରାଜ୍ୟ କାଣା ହେବା? ଆଏଜ୍ ଫୁଟାଲା ପିଲା ହୋ କି କାଏଲ୍ ଫୁଟାଲା ପିଲା ହୋ, କି ଇଛନର୍ 5 ବର୍ଷିଆଟା ହୋ କି 10 ବର୍ଷିଆଟା ହୋ କି 25 ବର୍ଷିଆଟା ହୋ କି 30 ବର୍ଷିଆ ହୋ କି 60 ବର୍ଷିଆ ବୁଢ଼ା ହୋ, ଯଦି ଠିକ୍ କଥା କହୁଛେ ତ ଠିକ୍ କଥା ହେ, ମାନବା କାଜେ ସ୍ୱୀକାର କର, ଆଉ ଖରାପ କଥା ହେ ତ ଖରାପ କଥା ହେ। ଆଉ ତମେ ନାଇଁ ସେ ବାପୁନକେ ଘୁଚେଇ ଦେଲ, କାହାକେ ଘୁଚେଇ ଦେବ? ଜଣେ କୋଶଲ ସଂଗ୍ରାମୀ ଜଣେ ହେଲ୍ପ ମାଗୁଛେ, କୋଶଲର ପଇସା ଖେଇ ଦଉଛନ୍, କୋଶଲର ନାଁରେ ରାଜନୀତି କରବାକେ ଚାହୁଁଛନ୍, ତାର୍ କଥା ନାଇଁ ଶୁନୁଛ, ହସି ଦଉଛ, ମଜାକରେ ନେଇ ଯାଉଛ। ଏଟା କାଣା କୋଶଲର କାଣା କହମୁ ଭାଇ, ତମେ ଭାବ। ସତେ ତମେ କୋଶଲ ରାଜ୍ୟ ଲାଗି ବନାବାକେ ଆସିଛ କି ଖାଲି ସେ ରାଜନୀତି ସମୟରେ ଆସିକରି କିଛି କିଛି କରବାକେ ଚାହୁଁଛ? ଗୋଟେ ପ୍ରକାର ଦେଖବାକେ ଗଲେ ମନୋଜ ମିଶ୍ର ଯେନ୍ କାମଟା କରିଥିଲେ, କୋଶଲ ରାଜ୍ୟର ଲାଗି ଯେନ୍ ଭାଷା ଯାତ୍ରାଟା ଆରମ୍ଭ କରିଥିଲେ, ସେଟା ଗୋଟେ ଏକ ନମ୍ବର କାମ କରିଥିଲେ। ସେକେଣ୍ଡଟା, ମନୋଜ ମିଶ୍ରକେ ହରାବାର ଲୋକମାନେ ବଲାଙ୍ଗୀରର ଲୋକମାନକେ ମାନବାକେ ପଡ଼ବା। ତମେ କୋଶଲ କୋଶଲ ହଉଥିଲ, ସହଜେ ବେଲେ ଉଥୁଲ ପୁଥୁଲ କରସ, ବନ୍ଦ କରସ ସବୁଟା, ଯେତେବେଲେ କୋଶଲ ମହାବନ୍ଦ ହେଲେ ମନୋଜ ମିଶ୍ର କୋଶଲ ରାଜ୍ୟ ଲାଗି ଯେନ୍ ନେଇକରି ଜୟ କୋଶଲ କହୁଥିଲେ, ତାଙ୍କେ ଥରେ ଚାନ୍ସ ନାଇଁ ଦେଲ। ତମକେ ମାନକେ ଆଉ କାଣା କହେବା? ସେଥିର୍ ଲାଗି ବଲାଙ୍ଗୀର ଏଡ଼େ ବଡ଼ ଡିଷ୍ଟ୍ରିକ୍ଟ କରି ବି କିଛି କରି ନାଇଁ ପାରବାର୍। ଯେନ୍ ମାନେ ତ ବିକି ହେଇଗଲେ, ବିକି ହେଇଗଲେ, କିଛି ଆମେ କଲାକାର ହେ, ଆମର୍ କାମ ହେ କଲାକାରୀ କର୍ତା, ଯେନ୍ତା କି ଯୋଗେଶ ଜୋଜୋ କହେଲେ, ରୋଶନ ଭରଦ୍ୱାଜ, ମୁନିଆ ପାଣିଗ୍ରାହୀ, ତାରପରେ କାଣା କହେସନ୍ ବିନ୍ଦୁ, ଇ ଇମାନେ ତ କଲାକାରୀକେ ବିକି କରି ତାଙ୍କର ବିଜନେସ୍ କରି କରି ପଏସା କମାଲେ। ହେଲେ ତମେମାନେ ତ କଲାକାରୀ ନାଇଁ ସେ ଭାଇ। ତମେମାନେ ତ ଜଣେ ଜଣେ ଭୋଟର୍ସ, ଜଣେ ଜଣେ ସାଧାରଣ, ତାଙ୍କେ ଜିତେଇ ନାଇଁ ପାରଲ। ଜିତାବାରଟା ତମର ହାତେ ରହେଲା, ତମେ ଜଣେ ଜଣେ ଭୋଟର୍ସ ହେ। ତମେ ଆକ୍ଚୁଆଲି ବେଲେ ଆମର ଲୋକମାନେ ହିଁ କୋଶଲ ରାଜ୍ୟ ନାଇଁ ଚାହେଁବାର। ଆଉ ସେକେଣ୍ଡରେ ନେତା ମନ୍ତ୍ରୀମାନେ ଲୋକମାନକେ ସଚେତନ ନାଇଁ କରବାର, କାଏଁ ଯେ କି ସେମାନକେ ସିଟ୍ ଦରକାର, ଆଉ ନେତା ମନ୍ତ୍ରୀ ଲୋକମାନକେ ପଏସା ଦରକାର। କୋଶଲ ସଂଗ୍ରାମୀମାନେ କୋଶଲ ରାଜ୍ୟ କେନ୍ତା କରି ହେଲେ ଲୋକ ଡେଭଲପ ହେବାର ସେ ଚିନ୍ତାରେ ଅଛନ୍। ଆଉ ତମେମାନେ ମଜା ମସ୍ତିରେ ନେତା ମନ୍ତ୍ରୀ ଆଉ ସାଧାରଣ ଲୋକ ମଜା କରୁଛ। ୱାହ, ତମକେ ଇ ମାନବାକେ ପଡ଼ବା। ଆଉ କୋଶଲ କ୍ରାନ୍ତି ବାପୁନକେ ଯେନ୍ କଥାଟା କହିଛ, ସେ କଥାଟା ମୁଇଁ ଡିଟେଲ୍ସରେ ନାଇଁ ଜାଣବାର୍। ସେ ତାଙ୍କର ଯେନ୍ ଲେଟରଟା, ତାଙ୍କର ଯେନ୍ ଲେଖାଟା ଦେଖିଲି, ସେ କହିଛନ୍ ଯେ ମତେ ଯେନ୍ଟା କି ଏନ୍ତି ନାଇଁ କର, ସେନ୍ତି ନାଇଁ କର ବୋଲିକରି ସେ ଯେନ୍ ତାଙ୍କେ ଯେନ୍ ୱାର୍ଡଟା କୁହାଯାଇଛେ, ସେ ଜଣେ ଭଲ୍ ଭାବରେ ଲେଖିଛନ୍ ବେଲେ ଆଉ କରିଛ ବେଲେ ତମେମାନେ ଦୋଷୀ ହେ। କାଏଁ ଯେ କି ସେ ଭଲ୍ ଭାବରେ ଜଣେ ଲଢୁଛେ ବେଲେ ତାକେ କାଏଁ ଯେ ଡିଷ୍ଟର୍ବ କରବ? ଯେନ୍ ମାନେ ମତେ ଲାଗୁଛେ ଯେନ୍ ମାନେ ଅରିଜିନାଲ ଯେନ୍ କୋଶଲ ସଂଗ୍ରାମୀମାନେ ଥିଲେ, ସେମାନେ ଧୀରେ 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 ରିଡ୍ୟୁସ୍ ହେଇଯାଉଛନ୍। ବିଜେପି ଆସ୍ଲା ଦିନୁ ଧୀରେ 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 କମି ଯାଉଛନ୍। କେନ୍ତା କି ଜଣେ ନାରୀ ହଉ କି ଜଣେ ଛତିଶଗଡ଼ରେ ରହୁଥଉ କି ଜଣେ ପଶ୍ଚିମ ଓଡ଼ିଶାରେ ରହୁଥଉ କି ଯେନ୍ ଜାଗାରେ ବି ରହୁଥଉ, ତାର୍ ମନୋବଳ ଟିକେ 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 ଧୀରେ ଧୀରେ କମି ଆସିଛେ। ତାର୍ପରେ ଆଇନଜୀବୀ ମାନଙ୍କର ମନୋବଳ ବି ଧୀରେ ଧୀରେ କମେଇଦେବ। ମିଡ଼ିଆ ତ ତମକେ ସପୋର୍ଟ ନାଇଁ କଲା, ଓଡ଼ିଆ ମିଡ଼ିଆ। କାଏଁ ଯେ କି ଏନର୍ ଲୋକମାନେ ଯେନ୍ ମିଡ଼ିଆରେ କାମ କରୁଛନ୍, ସେମାନେ ପୂର୍ବ ଓଡ଼ିଶାର ମାଲିକମାନେ ଅଛନ୍ ସେ ଆଡ଼ର। ଯଦି ଏନର୍ ମିଡ଼ିଆ ଭାଇ ଯିକରି ପଚରାବା ବେଲେ ତାକେ ବାହାର କରିଦେବା କହୁଛନ୍। ବାହାର କରିଦିଅ, କେତେ ଜଣକେ ବାହାର କରବା? ଯଦି କଟକନୁ ଏନ ଆସିକରି ମିଡ଼ିଆ ବାଲେକେ ରଖବ, ଏନର୍ନୁ ବାହାର କରି ନାଇଁ ପାର କେଁ ତମେ ହେଲେ? ନାଇଁ, we need money, ଆମକେ ପଏସା ଦରକାର। କୋଶଲ ଫୋସଲ ଛାଡ଼, ଇ ଚିନ୍ତାଧାରା ରହି ରହି କରି ତମେ କୋଶଲ ବନେଇ ନାଇଁ ପାରବାର। ତ ନା ତମେ ଏକତା ହେବ, ନା ତମେ, ତ ତମେ ଯଦି ଏକତା ହେଇ ନି ପାରବ, ତମେ ଯଦି ସବୁ ନେତା ମନ୍ତ୍ରୀ ଏମଏଲଏ ମାନଙ୍କର, ୟୁଟ୍ୟୁବର, ସବୁ ନ୍ୟୁଜ୍ ମିଡ଼ିଆ, ଇ ସବୁକେ ଯଦି ନାଇଁ ଧରବ, ଆଉ ମୁଇଁ ଯଦି ଜଣେ ଗୁଟେ ଲୋକ୍ କୋଶଲ କରିଦେବି ବୋଲିକରି ଭାବବ, ସେଟା କେବେ ବି ହେଇ ନି ପାରେ। ତ ଏଟା ହଉଛେ ମେନ୍ କଥା। ଆଉ ମୁଇଁ ବହୁତ ଜଲ୍ଦି ଯେନ୍ଟା କି ମୋର୍ ଇ କୋଶଲ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲଟା ଓଡ଼ିଆ ଫାଷ୍ଟଟ୍ୟାଗରେ କରବାକେ ଯାଉଛେଁ। କେଁ ଯେ କି ତମର ମାନଙ୍କର ଲାଗି କୋଶଲ ତମକେ ମିଡ଼ିଆ ସପୋର୍ଟ ନି କଲା ବୋଲି କରି ଯେନ୍ଟା କି ମୁଇଁ ସମ୍ବଲପୁରୀରେ କୋଶଲର ବାର୍ତ୍ତା ଦେବି, କୋଶଲର ସବୁ ଖବର କରବି, ହେଲେ ତମେମାନେ ତ ଗୋଟେ ଗୋଟେ ମିଶି ଯାଉଛ ଏନେ ହେନେ, ଆଉ ତମକୁ ମାନର ଇଣ୍ଟରଭ୍ୟୁ ନି କରି କି ତମକୁ ମାନକେ ମିଶେଇ କରି କିଛି ଲାଭ ନାଇଁ, ମତେ ହେନ୍ତି ଲାଗୁଛେ। ପୂର୍ବ ଓଡ଼ିଶାର ଲୋକ୍ କାଣା ଭାବୁଥିବେ ଇହାଦେ? ଓ କୋଶଲ ସଂଗ୍ରାମୀ ମାନେ କାଣା ହେଲା, ମଜା ଆସୁଛି କି ନାଇଁ? ହେନ୍ତି ଭାବୁଥିବେ, ତାକର ମନକେ ମନ ଖୁସ୍ ହଉଥିବେ। କାଏଁ କି ଆମେ ନିଜେ ହିଁ ଭୁଲ କରିଛୁଁ। ଇଟା ସଚ୍ଚା କୋଶଲ ସଂଗ୍ରାମୀ ମାନେ। ଜଣେ ଲୋକ୍ ଜେଲ୍ ଯାଉଛେ, ଜଣେ ଲୋକ୍ ଓଡ଼ିଆ ଭାଷା ସମ୍ମିଳନୀ ଯେନ୍ କରାଯାଉଥିଲା ରୋକବାର୍ ଲାଗି ବାପୁନ, ସେତେବେଲେ ତାଙ୍କେ ଜେଲ୍ ନିଆଯାଇଛେ, ତାଙ୍କେ ସାହାଯ୍ୟ କଲ କେଏମଏମର କିଛି ସଦସ୍ୟ ମାନେ, ମେମ୍ବର ମାନେ କାହିଁ ଥିଲ ସେତେବେଲେ? ଆମେ ତ ଛାଡ଼ ନୂଆପଡ଼ାର ଲୋକ୍, ନୂଆପଡ଼ାରେ କୋଶଲର ସଂଗଠନ ନା ଏତେ ମଜବୁତ ଅଛେ, ନା କିଏ ମଜବୁତ କରି ଆସିଛେ, ନା ଆମକେ କିଏ କଣ୍ଟାକ୍ଟ କରିଛେ, ନା ଆମେ କରିଛୁଁ। ହେଲେ ଆମେ ବି ଯେନ୍ କୋଶଲ ମହାବନ୍ଦ ଡାକରା ମାନେ ଅଛେ, ସେଥିରେ ବି ଆମେ ସମର୍ଥନ କରିଛୁଁ, ବାଇଟ୍ ବି ନେଇଛୁଁ, ତାର୍ ସାଙ୍ଗେ ବନ୍ଦକେ ବି ସମର୍ଥନ କରିଛୁଁ, ଜାଗା ଜାଗା ବୁଲି କରି ସ୍କୁଲ କଲେଜ ସବୁ ବନ୍ଦ ବି କରିଛୁଁ। ବଟ୍ ତମକେ ମାନକେ କିନେ କହବା? ତ ଇହାଦେ ଜାନମା ଯେ ବିଜେପିର ହାତେ କୋଶଲ କେନ୍ତା ଅଛେ, ସେ କେନ୍ତା କରି କମାଲ କରିପାରେ। ତ ଆପଣମାନେ ଜାଣିଥିବେ ଯେ ବିଜେପି ହଉଛେ ଗୁଟେ ରାଜନୀତିକ ଦଲ, ଯେନ୍ଟା କି ସେ ଧର୍ମକେ ନେଇକରି ଗୁଟେ ରାଜନୀତି ଚଲେଇଛେ। ହିନ୍ଦୁ ଧର୍ମ, ସନାତନ ଧର୍ମ, ରାମ ଭଗବାନର ନାଁରେ ରାଜନୀତି ଚଲେଇଛେ। ମାନେ ରାମର ତାର ଜନ୍ମ ସ୍ଥାନ ହଉଛେ ଅଯୋଧ୍ୟା, ମାନେ ତାର ମାମୁଁ ଘର ହଉଛେ କୋଶଲ। କୋଶଲ ଗୋଟେ ହଉଛେ ବହୁତ ବଡ଼ ଏରିଆ, ୟୁପି ଠାନୁ ଆରମ୍ଭ କରି କରି, ଛତିଶଗଡ଼ ଠାନୁ ଆରମ୍ଭ କରି କରି ପଶ୍ଚିମ ଓଡ଼ିଶା ଯାକୁ ଗୋଟେ ଥିଲା ମହାକୋଶଲ। ମହାକୋଶଲରୁ ଯେତେବେଲେ କୋଶଲ ଦୁଇ ଭାଗ ହେଲା, ଗୋଟେ ହେଲା ଉତ୍ତର କୋଶଲ, ଯେନ୍ଟା କି ସେ ଆଡ଼େ ମହାକୋଶଲ ନାଁ ଦିଆଗଲା, ଆଉ ଏଟା ହେଇଗଲା ଦକ୍ଷିଣ କୋଶଲ। ଦକ୍ଷିଣ କୋଶଲକେ ଯେନ୍ଟା କି ଗୋଟେ କୋଶଲ ରାଜ୍ୟର ଯଦି ଦାବି କରୁଛନ୍ ବେଲେ ବିଜେପି ଚାହିଁଲେ କୋଶଲ ରାଜ୍ୟ ବନେଇ ପାରବା। ଆଉ ଇଟା ବି ସେ ବିଜେପିର ହାତେ ରହିଛେ। ଆଉ ମତେ ନାଇଁ ଲାଗବାର୍ ବିଜେପି ରାଜ୍ୟ ବନାବାରେ ଆଗ୍ରହ ପ୍ରକାଶ କରସି। ଯେନ୍ ହିସାବରେ କଂଗ୍ରେସ ରାଜ୍ୟମାନେ ବନାସି, ସେ ହିସାବରେ ବିଜେପି ନାଇଁ ଚାହେଁ। ତ ଇଟା ହଉଛେ ମେନ୍ ମୁଦ୍ଦା। ତ ବିଜେପିର ହାତେ ରହେଲା, ଚାହିଁଲେ କରିପାରବା। ତ ଆମେ ସେ ବିଜେପିକେ ନେଇକରି ଆମେ ଯେନ୍ଟା କି ଆମର ଅନୁସାରେ ଚାହିଁଲେ ବହୁତ ଜଲ୍ଦି ପାରବା। ସବୁ ନେତା ମନ୍ତ୍ରୀ ସବୁ ଆର୍ କୋଶଲର ସବୁ ସଂଗଠନର ଲୋକମାନେ ଏକତା ହେଇପାରିଲେ, ନିଜର ନିଜର ଭିତରେ ଗୁଏଲମାର ନାଇଁ ଲାଗଲେ। ତ ନିଜର ନିଜର ଭିତରେ ଗୁଏଲ ଝଗଡ଼ା ଲାଗିକରି ନିଜକେ ବରବାଦ ନାଇଁ କର। ଇହାଦେ ବି ସମୟ ଅଛେ, ଆଇନଜୀବୀମାନଙ୍କର ସାଙ୍ଗେ କଥା ହୁଅ, ତାରପରେ ମିଡ଼ିଆ ଭାଇମାନଙ୍କର ସାଙ୍ଗେ କଥା ହୁଅ, ତାରପରେ ଏମଏଲଏ ମାନଙ୍କର ସାଙ୍ଗେ କଥା ହୁଅ, ନିହାତି ଭାବରେ ତମେ ବନେଇ ପାରବ। ନାଇଁ ହେଲେ ସିଙ୍ଗଲ ଥିଲେ କେବେ ବି ମିଙ୍ଗଲ ନାଇଁ ହେଲେ ସୃଷ୍ଟି ନାଇଁ ହେ କିଛି ଗୁଟେ। ମିଙ୍ଗଲ ହେବାକେ ପଡ଼ସି, ମାନେ ମିଙ୍ଗଲ ସବୁ ଲୋକ୍ ଏକା ସାଙ୍ଗେ ମିଶିକରି କରବ ବେଲେ ହେବା, ନାଇଁ ହେଲେ କିଛି ନାଇଁ ହେ, କିଛି ନାଇଁ ହେ। ଅଲଗା ଅଲଗା ପାର୍ଟି ନେ ଯିକରି ଜଁକ୍ ବାରି ଲଟକୁଥିବ, ଯେତେବେଲେ ଫାପଡ଼ି ଦେଲେ ଯେନ୍ତା ଜଁକ୍ ଛିତକି ନି ଯାସି କେ, ଘିଚି କରି ନୁନ୍ ଟିକେ ଦେଇଦେଲେ ପଲେଇ ଯିବ। ଯେତେକ ରକତ ଚୁହିଥିବ, ତମର ପେଟ୍ ପୂରେଇଥିବ ତ ସେତ୍କି ଥିବା, ନାଇଁ ହେଲେ ଆର୍ ଥରେ ଫେର୍ ଉସରି ଯିବ। ଆର୍ ଯଦି ପଇସା ପତର୍ ରଖିଛ ବେଲେ ବିଜନେସ୍ ଫିଜନେସ୍ କରି କରି ଦେଶ୍, ଯେନ୍ଟା କି ଜଣେ ରାଜ୍ୟଦ୍ରୋହୀ ନାଁରେ ପରିଗଣିତ କରି ରହେବ। ତ ଆଏଜର୍ ଲାଗି ଏତ୍କି, ଜୁହାର।